ହାଏ ଫ୍ରେଣ୍ଡସ୍, ଜୟ ମା ପାଟଣେଶ୍ୱରୀ। ଆପଣମାନଙ୍କୁ ମୋର୍ ଆଉ ଗୁଟେ ଭିଡିଓକେ ସ୍ୱାଗତ କରୁଛେଁ। ତ ଆଜି ମୁଇଁ ଗୁଟେ ସମ୍ବଲପୁରୀ ଭ୍ଲଗ୍ ବନାମି। ତ ଦେଖୁନ୍, ଇଟା ନୂଆଖାଇ ଦିନେ, ଆଉ ସଭେ ଆମେ ମିଶିକରି ଖାଏସୁଁ ନୂଆ। ତ ସବୁ ଛୁଆମାନେ ଅଛନ୍, ହାଏ କହୁଛନ୍। ତ ଦେଖୁନ୍, ସମସ୍ତେ କେନ୍ତା କରି ମିଶି ଗୁଲି କରି ଖାଏସୁଁ ନୂଆ। ତ ନୂଆଖାଇ ତ ତିହାର୍ ଏକା ଏ, ମିଶି ଗୁଲି କରି ଖାଏବାର୍ଟା। ତ ଦେଖୁନ୍, ଇଟା ଖଲି ଦନା ଟିପି ଦଉଛନ୍ ଆମର୍ ମା। ଆରୁ ସବୁ କୁରେ ପତରରେ ତ ସମସ୍ତେ ଖାଏସନ୍, କେନ୍ କେନ୍ କାଷ୍ଟ ଗୁଟେ ଦୁଇଟା ନାଇଁ ଖାନ୍, ମହୁଲ ପତର୍, କଦଲୀ ପତରରେ ବି ଖାଏସନ୍, ବାକି ବହୁତ ଲୋକ୍ କୁରେ ପତରରେ ଏକା ଖାଏସନ୍, ଆଉ ଆମେ ବି କୁରେ ପତରରେ ଖାଏସୁଁ। ତ ଦେଖୁନ୍, କୁରେ ପତର୍ ଅନା ହେଇଥିଲା ଜଙ୍ଗଲରୁ, ଆରୁ ଘରେ ଖଲି ଦନା ଟିପା ହେସି ଆମର୍। ତ ଦେଖୁନ୍, ଇଟା ସବୁ ବନିଗଲାନ ଖଲି ଦନା, ଆଉ ଇ କୁରେ ପତରରେ ଆମେ ଖାଏମୁ ନୂଆ। ଆଉ ତାପରେ ଆମର୍ ସବୁ ପ୍ରିପାରେସନ୍ ଆମେ ଗଣେଶ ପୂଜାରୁ ଏକା କରିଦେସୁଁ, ଗଣେଶ ପୂଜା ଦିନୁ। ତ ଏତେ ଆମେ ଚାଉଲ୍ ବୁତରେଇଥିନୁ, ଆର୍ ଇଟା ସବୁ ପିଠା ହେବା, ଆମେ ସବୁ ପିଠା ବନାମୁ। ତ ଦେଖୁନ୍, କେତେ ଚାଉଲ୍, 10ଅଡ଼ା ଚାଉଲ୍ ଆମେ ବୁତରେଇଥିନୁ, ଆଉ ଏତେ ଚାଉଲ୍କେ ଆମେ ବନାସୁଁ ପିଠା, 10 ପ୍ରକାରର୍ ପିଠା ବନାସୁଁ। ତ ବହୁତଟେ ଆମକୁ ଦରକାର୍ ହେସି, ଆଉ ବହୁତ ଲୋକ୍ ବି ଅଛୁଁ, ସମସ୍ତେ ଟିକେ ଟିକେ ଭାଗ୍ କଲେ ବି କମ୍ ହେଇଯାଏସି, 10ଅଡ଼ା ଚାଉଲ୍ ବି କମ୍ ହେଇଯାଏସି। ତ ଦେଖୁନ୍, ଇଟା ଆମେ ଚାଉଲ୍କେ ପିସୁଛୁଁ। ତ ଆଜକାଲି ତ ଢିଙ୍କି ନାଇଁନ, ଢେଙ୍କି ଯେ ଆଗୁ ପିସୁଥିଲେ, ଇହାଦେ ଗ୍ରାଇଣ୍ଡରରେ ଏକା କରାହେସି ସବୁ। ଆମେ ସବୁ ଗ୍ରାଇଣ୍ଡରରେ ଏକା କରସୁଁ, ଢିଙ୍କି ତ କାହାରିର୍ ଘରେ ନାଇଁନ, ଆଉ ଆମର୍ ଟାଉନରେ ତ ବିଲକୁଲ ବି ନାଇଁ। ଗାଁ ଗହଲିରେ ଗୁଟେ ଅଧେ ଦେଖବାର୍ ଲାଗି ମିଲବା, ବାକି ଟାଉନରେ ତ ବିଲକୁଲ ନାଇଁ। ଆଉ ଦେଖୁନ୍, ଇଟା ମୁଇଁ ଚାଲି ଦଉଛେଁ ଚାଉଲ୍କେ, ଚାଲନିଥି ଚାଲୁଛେଁ, ଆରୁ ନାନୀ ଗ୍ରାଇଣ୍ଡିଙ୍ଗ କରୁଛନ୍। ତ ଏନ୍ତାକରି ଆମେ ଗଣେଶ ପୂଜା ଦିନୁ ହିଁ ସମସ୍ତେ ଗୁଟେ ଠାନେ ଖାଏସୁଁ ଆଉ ଅରୁଆ ଖାଏସୁଁ। ଆଉ ସମସ୍ତେ ମିଲିମିଶିକିରି କାମ୍ କରସୁଁ। ତ ଦେଖୁନ୍, ଇଟା ଗଣେଶ ପୂଜା ଦିନ ରାତିନୁ ଉଠିକରି 12 ବଜେନୁ ଉଠି ଯାଏସୁଁ ଆମେ ସବୁ, ଉଠିକରି ଗାଧି ପାଧି କରି ସବୁ ପିଠା ମଡ଼ା କରସୁଁ। ତ ଦେଖୁନ୍, ଇଟା ସମସ୍ତେ ଲାଗି ପଡ଼ିଛୁଁ ପିଠା ମଡ଼ା ବନାବାର୍ ଥି। ଆଉ କିଏ ସମସ୍ତେ ଅଧା ଅଧା କାମ୍ କଲେ ଜଲ୍ଦି ସରସି, ତ ହେଥିର୍ଲାଗି ସମସ୍ତେ ମିଲିମିଶିକରି ଜଲ୍ଦି ଜଲ୍ଦି କରସୁଁ। ଆଉ ସକାଲ୍ ତକ୍ ସବୁ ପ୍ରିପେୟାର କରସୁଁ। ସକାଲେ ଆମର୍ ଦେବୀନ ଆମେ ଲଗାସୁଁ, ତାପରେ ନୂଆ ଖାଏସୁଁ। ତ ଦେଖୁନ୍, ଇଟା ମୁଇଁ ବେଲୁଛେଁ ପିଠାକେ। ଇନ ମଡ଼ା ବନବା, ସବୁ ଚାଉଲ୍ର ଏକା ବନାସୁଁ ଆମେ, ଚାଉଲର୍ ମଡ଼ା। ଆଉ ବହୁତଟେ ଅର୍ସା ଉର୍ସି ବହୁତଟେ ଜିନିଷ୍ ବନାସୁଁ। ତ ସମସ୍ତେ ଗୁଟେ ଗୁଟେ କାମରେ ଲାଗି ପଡ଼ିଛନ୍। ଆଉ ଦେଖୁନ୍, ଇଟା ଆମର୍ ନୂଆ ହାଣି ଆଉ ନୂଆ ଧାନ୍। ତ ଏଥିରେ ଆମେ ନୂଆ ଖାଏମା, ନୂଆ ହାଣି ଆଉ ନୂଆ ଧାନ୍ରେ। ମା ଭାଜୁଛନ୍ ଧାନ୍କେ, ସକାଲୁ ଖିରିରେ ଟିକେ ପକେଇଦେବେ ବୋଲି ଆର୍ଯ୍ୟ ସମାଜକେ ନେସନ୍ ମୋର୍ ଶ୍ୱଶୁର୍। ତ ଇନ ପହେଲା ଟିକେ ଭାଜି ଦଉଛନ୍। ଆଉ ଦେଖୁନ୍, ସବୁ ସରିଗଲା ଆମର୍ ପିଠା ମଡ଼ା ବନାବାର୍ଟା। ଆଉ ଇଟା ସବୁ ପୂଜା ବି ଆରମ୍ଭ କରିଦେବେନ। ତ ସକାଲର୍ 9-10 ବାଜିଗଲାନ ଇଟା। ଆଉ ଘରେ ପହେଲା ପୂଜା କରବେ, ତାପରେ ଆମେ ନୂଆ ଖାଏମୁ। ତ ପହେଲା ମନ୍ଦିରେ ଲଗାସନ୍ ଭୋଗ୍, ମନ୍ଦିରେ ଲଗା ହେସି, ମନ୍ଦିରେ ଲଗା ହେଇ ସାରିଲା ପରେ ଆମର୍ ଘରେ ଲଗା ହେସି। ତ ଦେଖୁନ୍, ଇଟା ଘରେ ପୂଜା କରବେ, ତ ପୂଜା ଲାଗି ରେଡ଼ି କରିଛନ୍। ଆଉ ଇଟା ଦେଖୁନ୍, ଆମେ ଏତେଟେ ପିଠା ମଡ଼ା ବନେଇଛୁଁ, ରାଏତ୍ ଯାକର୍ ବସିକରି 12 ବଜେନୁ ସକାଲର୍ 9 ବଜେ ତକ୍। ତ ଏତେଟେ ପିଠା ମଡ଼ା ସବୁ ବନସି ଆମର୍ ଘରେ, 10 ପ୍ରକାରର୍ ପିଠା ଭୋଗ ଲଗା ଯାଏସି, ତ ହେଥିର୍ଲାଗି ବନସି। ଆଉ ଦେଖୁନ୍, ନୂଆ ଚୁରାକୁଣା ବି ରେଡ଼ି ହେଇଗଲା, ଇଟା ଖିରି ଆଉ ସବୁ ହେନ୍ତା କରି ବନେଇଦେଲୁ। ଆଉ ଅଧାକେ ଡବାରେ ବି ରଖିଦେଇଛୁଁ, ଖରାପ୍ ହେଇଯିବା ବୋଲି। ତ ଇଟା ଇ ସବୁ ଭୋଗ ଲଗା ହେସି, ତାପରେ ପୂଜା ସରଲେ ଆମେ ସବୁ ନୂଆ ଖାଏସୁଁ। ତ ଦେଖୁନ୍, ସବୁ ଇ ଭୋଗ ବି ଲାଗିଗଲାନ ଭଗବାନ୍ ଠାନେ। ଛୁଆମାନେ ଜୁହାର୍ ମୁଡ଼ିଆ ମାରୁଛନ୍ ଭଗବାନ୍କେ। ଦେଖୁନ୍, ସମସ୍ତେ ବସିକିରି ଆଉ ଫଟୋ ବି ଟିକେ ଟିକେ ହଉଛନ୍। ହଁ, ସମସ୍ତେ ଆଜିକାଲି ଛୁଆ ତ ଫଟୋ ବେଲେ ପହେଲା ପୋଜ୍, ଆମେ ଶିଖାବାର୍ ଲାଗି ନି ପଡ଼େ, ସେମାନେ ଏକା ପୋଜ୍ ଦେଇ ଦଉଛନ୍। ଦେଖୁନ୍, କେତେ ଆରାମସେ ବସିକିରି ପୋଜ୍ ଦେଇଛନ୍, ଇଟା ଜୁହାର୍ କରି କରି ପୋଜ୍ ଦଉଛନ୍ ଦୁଇଟା ଫଟୋ ହେବାର୍ ଲାଗି। ଆଉ ସବୁ ଆମର୍ ପୂଜା ପାଠ୍ ବି ସରିଗଲା, ତାପରେ ଖାଏମା ନୂଆ। ତ ଆମର୍ ଘରେ 13 ଜଣ ଅଛୁଁ, ତ 13ଟା ଖଲି ବାଢ଼ସୁଁ ଥରେକେ। ଆଉ ତାପରେ ଇଟା ସବୁ ପିଠା ମଡ଼ା ସବୁ ଦିଆ ହଉଛେ। ଦେଖୁନ୍, ସମସ୍ତଙ୍କର୍ ଥାଲିରେ ସବୁ ପ୍ରକାର ପିଠା, 10 ପ୍ରକାରର୍ ପିଠା। ପହେଲା ଖାଏବାଟା ବାଉଣ୍ଡ ଏ, ଏତେ ପିଠା ଖାଇକରି ଦୁଇ ଦିନେ ଫୁଲି ଯିବାର୍ ପଡ଼୍ସି, ହେନ୍ତା ହି ପିଠା ଖାଇ ଖାଇ। ତ ଦେଖୁନ୍, ସବୁ ଦଉଛନ୍, ସବୁନ ଗୁଟେ ଗୁଟେ, ଆଉ ଖିରି ବି ତାର୍ ସାଙ୍ଗେ। ଆଉ ଇଟା ଭୋଗ ଭୁଗା ଲଗେଇକରି ସଭେ ବସିଗଲୁନ ଖାଏବାର୍ ଲାଗି ନୂଆ। ତାପରେ ସବୁ ଛୁଆମାନେ ଦେଖୁନ୍ ଭୁକେ ହେଇଯାଇଥିଲେନ 10-11 ବଜେ ତକ୍। ବିଚରେକୁ ଭୁକ୍ ଲାଗିଯାଇଥିଲାନ, ସେମାନେ ନୂଆ ଚୁଡ଼ା କୁଣା କାଣା ନି ଜାନବାର୍, ତଥାପି ବିଚରେ ପହେଲା ଇଟା ପିଠା ଖାଏବାର୍ ଲାଗି ରେଡ଼ି ହେଇଯାଇଥିଲେନ। ତ ତ ତାହାକୁ ଅଟକା ହେଇଥିଲା, ର ପହେଲା ଚୁଡ଼ା କୁଣା ଖାଏବ, ତାପରେ ପିଠା ଖାଏବ ବୋଲି। ତ ସେମାନେ ହଁ ବୋଲି ଚୁପଚାପ ବସିଛନ୍। ଆଉ ଦେଖୁନ୍, ସବୁ ଏନ୍ତା ପୂଜା କରସୁଁ ପହେଲା ସବୁ ଭୋଗକେ ହେନ, ତାପରେ ଆମେ ଚୁଡ଼ା କୁଣା ମା ଦେଲେ ଖାଏସୁଁ। ତ ଦେଖୁନ୍, ସମସ୍ତେ ଆମେ କେନ୍ତା ବସିଛୁଁ ଗୁଟେ ଜାଗାରେ। ଆଉ ନୂଆଖାଇ ତ ଏନ୍ତା ଏକା ତିହାର୍ ଏ, ସମସ୍ତେ ଗୁଟେ ଜାଗାରେ ବସିକିରି ଗୁଟେ ନ ଖାଏବାରଟା ଏକା ନୂଆଖାଇ ଏ। ଇଟା ଭ୍ରାତୃତ୍ୱ ଭାବର ଗୁଟେ ଇଟା ଏ। ତ ସମସ୍ତେ ହେନ୍ତା ବସିକିରି ଆମେ ମିଳିମିଶିକିରି ଖାଏସୁଁ। ଆଉ ସମକର୍ ଘରେ ପ୍ରାୟ ଏନ୍ତା ଏକା ଖାଏସନ୍, ସବୁ ଭାଇ ଗୁଟେ ଠାନେ ମିଶିକିରି ଖାଏସନ୍, ନାଇଁ ହେଲେ ନୂଆଖାଇର ମଜା ହିଁ ନାଇଁନ। ତ ଆମେ ବି ଖାଏସୁଁ, 3 ଦିନ 4 ଦିନ ସବୁ ମିଶିକିରି ଖାଏସୁଁ, ଛାଡ଼ଖାଇ ମତଲବ ବାସି ତକ୍, ନୂଆଖାଇ ବାସି ତକ୍। ତ ଦେଖୁନ୍, ଇଟା ମା ଦଉଛନ୍ ସବକେ ନୂଆ ଚୁଡ଼ା କୁଣା। ଘରର୍ ବଡ଼ ଲୋକ୍ ଏକା ତ ଦେସନ୍, ଯେନ୍ ମାନେ ଲେଡ଼ିଜ୍ ଥିସନ୍, ବଡ଼ ଲୋକ୍ ଦେସନ୍। ତ ଆମର୍ ଚୁଡ଼ା କୁଣା ଦେଖୁନ୍, ସବୁ ଘି, ମହୁ, ଗୁରସ୍, ସର୍ ସବୁ ମିଶେଇକିରି ବନା ହେସି। ଆଉ ତାପରେ ପିଠା ମଡ଼ା ଖାଇସାରିଲା ପରେ ଇଟା ଭାତ୍, ଆମିଲ୍। ଆମିଲ୍ ତ ମେନ୍ ଏ ନୂଆଖାଇର୍, କାକେର୍ ଆମିଲ୍ ମେନ୍ ଏ। ଆଉ ଇଟା ଦହି, ଦହି ନାଇଁ, ଇଟା ଚନା, ଆଉ ତାପରେ ଚିପ୍ସ, ଦାଏଲ୍, ଖଟା ସବୁ ଇଟା ହେଇଛେ। ଆଉ ଆମେ ଯେହେତୁ ପିଠା ମଡ଼ା ବହୁତଟେ ବନାସୁଁ, ସେଥିର୍ ଲାଗି ଆମେ ଭାତ୍ ତୁନ୍ ହେତେ, ତୁନ୍ ତରକାରୀ ହେତେ ନି କରୁଁ, ଲିମିଟେଡ଼ କରସୁଁ, ବେଶୀ ନି କରୁଁ। ଆଉ ଖାଇ ସାରିଲା ପରେ ଦେଖୁନ୍, ସମସ୍ତେ ଇଟା ନୂଆଖାଇ ଜୁହାର୍ କରୁଛୁଁ। ଆଉ ଏନ୍ତା ଆମେ ଜଣେ ଜଣେ କରି ବଏସୁଁ, ଦୁଇ ଦୁଇ ଜଣ କରି, ଆଉ ବଡ଼ରୁ ସାନ୍ ବସିକିରି ଏନ୍ତା ଜୁହାର୍ କରସୁଁ। ତ ନୂଆଖାଇ ଜୁହାର୍ ଇଟା ଆମର୍ ଚାଲିଛେ। ତ ନୂଆଖାଇ ଜୁହାର୍ ସବୁ ଚାଲିଛେ, ଦେଖୁନ୍, ସମସ୍ତେ କରୁଛୁ ନୂଆଖାଇ ଜୁହାର୍, ମୁଇଁ ବି କରୁଛେଁ। ଆଉ ଦେଖୁନ୍, ସଭେ ଗୁଟେ ନ ବସିକିରି ନୂଆଖାଇ ଜୁହାର୍ ବି ଆମେ ଏନ୍ତା କରସୁଁ, ଜଣେ ଜଣେ ମତଲବ ବଡ଼ ବଡ଼ ଜଣ ବସି ଯାଏସନ୍, ତାପରେ ସାନ୍ ମାନେ ଆମେ ଜୁହାର୍ କରସୁଁ ହେନ୍ତା। ଆଉ ଦେଖୁନ୍, ସମସ୍ତେ କେନ୍ତା ମୁଡ଼ିଆ ମାରୁଛନ୍, ନୂଆଖାଇ ଜୁହାର୍ କରୁଛନ୍। ଆଉ ବହୁତ ଜଣ ଆଏସନ୍ ବି ନୂଆ ଖାଇ ସାରିଲା ପରେ ଘରକେ ଆମର୍, ଆର୍ ଆମେ ବି ଯାଏସୁଁ ନୂଆଖାଇ ଜୁହାର୍ କରି। ଆଉ ଦେଖୁନ୍, ସବୁ ମଜା ମସ୍ତିରେ ଚାଲିଥିସି ଆଉ ଭଲ୍ ଲାଗ୍ସି, ବହୁତ ଭଲ୍ ଲାଗ୍ସି ନୂଆଖାଇ ଦିନ୍। 3 ଦିନ୍ 4 ଦିନ୍ ତକ୍ ସମସ୍ତେ ମିଶିକରି ରହେସୁଁ ଆଉ ବହୁତ ମଜା କରସୁଁ ଆମେ ଆମର୍ ଫ୍ୟାମିଲିରେ। ଦେଖୁନ୍, ସଭେ ଏନ୍ତା ନୂଆଖାଇ ଜୁହାର୍ କରସନ୍। ଆଉ ନୂଆଖାଇ ଗୁଟେ ବହୁତ ଭଲ୍ ତିହାର୍ ଏ, ବହୁତ ସମସ୍ତେ ଝଗଡ଼ା ଝାଣ୍ଟି ଲାଗିଥିଲେ ବି ଇ ଦିନ ମିଶି ଯାଏସନ୍ ଆଉ ସମସ୍ତେ ଗୁଟେ ଠାନେ ନୂଆ ଖାଏସନ୍। ତ ଦେଖୁନ୍, ଏନ୍ତା କରି ସବୁ ନୂଆଖାଇ ଜୁହାର୍ ବି କରାହେଲା। ଛୁଆମାନେ ବି ଆରାମସେ ମଜା କରି କରି କଲେ ନୂଆଖାଇ ଜୁହାର୍ ସମସ୍ତେ, ସବୁ ଛୁଆ। ବାବୁ ଆମର୍ ଦେଖୁଛେ ସବକେ, ଦେଖୁନ୍ କେନ୍ତା ଜୁହାର୍ କରୁଛେ। ମୋର୍ ପଛେ ପଛେ, ମୋର୍ ପଛେ ପଛେ ଯାଇକରି ସମସ୍ତଙ୍କୁ ଜୁହାର୍ କରିଦଉଥିଲା। ଟିକେ ଟିକେ ଲାଜେ ହଉଥିଲା, ତଥାପି ବି ସେ ଜୁହାର୍ କରୁଥିଲା। ତାକେ ଶିଖାବାର୍ ଲାଗି ନି ପଡୁଥେ, ଜୁହାର୍ କରୁଥିଲା। ଆଉ ଏନ୍ତା ମୁଡ଼ିଆ ମାରସନ୍, ଆମର୍ ଘରେ ସମସ୍ତେ ଆମେ ମୁଡ଼ିଆ ମାରସୁଁ, ପାଛିକେ ଜୁହାର୍ ନାଇଁ କରୁଁ, ମୁଡ଼ିଆ ମାରସୁଁ। ଛୁଆମାନେ ବି ମୁଡ଼ିଆ ମାରସନ୍। ତ ଛୁଆମାନେ ଦେଖୁନ୍, ତାକର୍ ଦିଦିକେ ଜୁହାର୍ କରୁଛନ୍। ତ I Hope ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା। ଭଲ୍ ଲାଗଲା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବାରଟା ନି ଭୁଲବେ ଆଉ ସେୟାର କରବାରଟା ବି ନି ଭୁଲବେ।